So hello friends, good morning, ଜୟ ମା ସମଲେଇ। ଆଉ ଇଟା ସକାଲର୍ 7:30 ବାଜିଗଲାନ, ମୁଇଁ ଫିର୍ ପଲେଇ ଆଇଲି। ଆଜି ଫାର୍ଷ୍ଟ ଟାଇମ୍ ଏନ୍ତା ହେଲା କି ମୁଇଁ ନା ଗାଧେଇକି ଆଇଛେଁ, ନହେଲେ ମୁଇଁ ଡେଲି ଗାଧେଇ ଗୁଧାକି ଆଏସି। ଆଉ ଆଜି ମୁଇଁ ନାଇଁ ଗାଧେଇ, ମୁଇଁ ଚେଞ୍ଜ ବି ନାଇଁ କରବାର୍, ଚେଞ୍ଜ କରିକି କପଡ଼ା ଧୁଇ ସାରଲିନ। ମୁଇଁ ଏତ୍କି ବେଲେ ଏନ୍ତା କରସିଁ। ଆମର୍ ଇନର୍ ପାଣିର ଭରସା ନାଇଁନ, ବାକି ଯାଏସି 7:40କେ ଯାଏସି। ଆଉ ଇଟା 7:30 ହେଇଗଲା ବୋଲେ ପଲେଇଗଲା ଆଜି ଜଲ୍ଦି। ବୋଲେ ମୁଇଁ କପଡ଼ା ଲତା କାଚି ଦେଇଛେଁ। ଫାର୍ଷ୍ଟ କପଡ଼ା ଲତା ପାଲ୍ଟିକିରି ଆମେ କାଚି ନେସି। ମୁଇଁ ଅଧା ଝାଡ଼ୁ ମାରିଛେଁ, ତାପରେ ଦେଖିଲି କି ମୁଇଁ ଲେଟ୍ ହେଇଯିବା ବୋଲିକିରି ଆଉ ଛାଡ଼ି ଦେଇଥିଲି, ଆଉ ଅଧା ଝାଡ଼ୁ ନାଇଁ ମାରି। ଆଉ ଆପଣମାନେ କେନ୍ତା ଅଛନ୍ ଯେ ମତେ କମେଣ୍ଟ କରିକି ଜରୁର ବତାବେ। ମୁଇଁ ତ ବହୁତ ଭଲ୍ ଅଛେଁ। ଆଉ ମୁଇଁ କିନି ଆଜି ବହୁତ ଲେଟ୍ ଶୁଇଛେଁ। ଇଆଡ଼ୁ ବିଲେଇର ଆବାଜ ଆଉଛି। ଆଜି, ସରି, କାଲି ରାତି ଲେଟ୍ ଶୁଇଥିଲି, ଆଜି ଲେଟ୍ ଉଠିଛେଁ। ଲେଟ୍ ଉଠବାର କାରଣ ଏତ୍କି କି ରାତି 4 ବଜେ ବିଲେଇ ନାନୀ କେନ୍ ଆଡ଼ୁ ଆସିଥିଲା, ମୁଇଁ ଖାଲି ଦେଖଉଛେଁ। ସିଆଡ଼ୁ ଆସିଥିଲା। ଏସି ଲାଗି ବୋଲିକି ତାକେ ଚୁଟା ହେଇଛେ, ଫିର୍ ବି ସେ ସିଆଡ଼ୁ ଆସିକିରି ମାନେ ମୋର୍ ପାଖେ ସାଇଡ଼୍ରେ, ମୁଇଁ ତଲେ ଶୋଇଥିଲି, ସେ ମୋର୍ ତା ସାଇଡ଼୍ରେ ଆସିକିରି ଶୋଇକିରି ମିଆଁଉ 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 କରୁଛେ। ମତେ ରାଗ୍ ଲାଗଲା। ଆରେ ରାତି 4 ବଜେରୁ। ଫିର୍ ସିନୁ ବେଡରୁମ୍ରୁ କାଢ଼ଲେ, ପୂଜା ଘରକେ ଗଲା, ପୂଜା ଘରକେ କାଢ଼ଲେ, ସିଧା ହଲ୍କେ ପଲାଲା। ଆମେ କାଁ କର୍ମି, ମତେ ପରେଶାନ କରିଦେଲାନ, ଏତ୍କି ହଇରାଣ କରୁଛେ ସେ ବିଲେଇଟା, ବାପରେ। ତାପରେ 4:30 ବଜେ ତକ୍ ତାର୍ ନୁ ଘାଟି ହେଲି, ତାକେ ମୁଇଁ କାଢ଼ଲି। କାଁ କରି ତାକେ କବାଟ ବନ୍ଦ କରବାର୍ ପସନ୍ଦ ନୁହଁ। ଘରେ ଥିଲେ ଭଲ୍ ଏ, ଥାଉ, ଶୁଇଥାଉ, ବାକି କବାଟ ବନ୍ଦ ହେଇଗଲା ମାନେ ସେ କାନ୍ଦୁଥିବା, ମିଆଁଉ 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 ତାର୍ ଚଲେଇଥିବା। ଆଉ ଇହାଛିନି ଦେଖୁନ୍, ମୁଇଁ ଏଇ ସାଇଡ଼୍ଟା ଝାଡ଼ୁ ମାରି ଦେଇଛେଁ, ଇଆଡ଼ୁ ସେତ୍କିରେ ହଲ୍ଟା ମାରି ଦେଇଛେଁ, ଇଟା ବେଡରୁମ୍ ବାକି ଅଛେ। ଆଉ ପୂଜା ଘର୍ ତ ନାଇଁ ମାରେ ଇହାଛିନି, ମୁଇଁ ଗାଧେଇ ସାରଲେ ହିଁ ମାରସି, ନହେଲେ ଆମର୍ ଇମାନେ ମାରି ଦେସନ୍। ପୂଜା ଘର୍ ନାଇଁ ମାରବାର୍ ତାଲି। ତ ସେ ବିଲେଇକେ ଡର୍। ଛୁଆମାନେ ଶୁଇଛନ୍ ଉପରେ ଯାଇକି, ଯେନ ଗରମ୍ ଲାଗଲେ ସେନ ଯାଇକି ଶୁଉଛେ। ଭଲ୍ ଏ ଶୁ, କିଛି ପ୍ରୋବ୍ଲେମ୍ ନାଇନ ମତେ ବି, ବାକି ସେ ଯେନ୍ କେଚକେଚା କରୁଛେ ଭାଇ, କେନ ଯାଇକି ଝାଡ଼ା କରିଦଉଛେ, ଯେନ ଶୁଇଲା ସେନ କେଚକେଚା ଏଇ ସବୁ ହିଁ କରୁଛେ ସେ, ବୋଲେ ବହୁତ ହଇରାଣ ଲାଗୁଛେ। ଆଉ ଘର ସାରା ଏନ୍ତା କେନ୍ସି ଜିନିଷଟା ନାଇଁ ଛାଡ଼ିକି ସେ ଝାଡ଼ା ନାଇଁ କରି, ସେ ସବୁ ପୁରା କେଚକେଚା କରିଦଉଛନ୍। ତିନିଟା ଥିଲେ, ଇହାଛିନି ଗୁଟେ ପତା ନାଇଁ କାଇଁ ଗଲା, ଦୁଇଟା ଏବେ ହଇରାଣ କରୁଛନ୍। ରାତି 4ରୁ 4:30, ମୁଇଁ ଶୁଇଛେ ରାତିର୍ 1:30 ବଜେ, ମୋର୍ ଆଖି ମାନେ ସବୁ ଫୁଲି ଯାଇଛେ। କାଁ କରିକି ମୁଇଁ ଖରା ବେଲେ ନାଇଁ ଶୁଏଁ, ପ୍ରାୟ ନାଇଁ ଶୁଏଁ, ମତେ ଭଲ୍ ନାଇଁ ଲାଗେ ଖରା ବେଲେ, କେନ୍ତା କେନ୍ ଦିନ ହେଲେ ହିଁ ଶୁଇସି। ଆଉ ଇହାଛିନି ଯଦି ଶୁଇବାର୍ ଲାଗି ନାଇଁ ମିଲଲା ବେଲେ ତ ମୁଇଁ ଫସି ଯିମି, ସେଥିର୍ ଲାଗି। ଆଉ ଇଟା ଦେଖୁନ୍, ମୋର୍ ଛୁଆମାନଙ୍କର୍ ଭୁରକୁଟି ଖାଲି ଦେଖୁନ୍। ଇ ସବୁ କେଚଡ଼ା ଖାଇ ପିଇକି ଚକୋଲେଟ୍ ଜରି ମାନେ ଇ ଭିତରେ ଫିକୁଛନ୍। ଏ ଭିତରେ ଫିକୁଛନ୍। ଆଉ ଇଟା ସାନ୍ଟା ବଡ଼ଟା ବତଉଛେ, ସାନ୍ଟା ଫିକୁଛେ। ତାମି କାଁ କରି ମତେ ଆଗର୍ ଖଟ୍ ଥିଲା, ସେଟା ଆଉ ଟିକେ ଖୁଲା ଥିଲା। ବିଶ୍ୱାସ କରୁନ୍, ସେନ ସବୁ ଜିନିଷ୍ ପଡ଼ବା। ଯାହା ଅଛେ, ରିମୋଟ୍ ନୁ ନେଇକିରି ସବୁ ଜିନିଷ୍ ଆମର୍ ପଡ଼ବା। ଏସି ରିମୋଟ୍, ଟିଭି ରିମୋଟ୍ ଯାହା ଅଛେ, ଆମେ ସେନ୍କେ ଖୋଜି ଯାଏସୁଁ। ଇହାଛିନି ଫିର୍ ସେଇଟା ରିପିଟ୍ କଲାନ। ଆଉ ଇଏ ଗୁଟେ ଜିନିଷ୍ ଦେଖଉଛେ, ଶୁନୁନ୍, ଦେଖୁନ୍ ଖାଲି। ଏଇଟା ମୋର୍ ସାନ୍ ଛୁଆର କାମ୍ ଏ। କେନ୍ଥିରଟା ଟିକେ ଦେଖେଇ ଦଉଛେଁ ରୁହନ୍। ସେ ତାର୍ ପାପାନୁ ମାଡ଼୍ ଖାଇବା ସେନ୍ତା ଭୁରକୁଟି ମାନେ କରୁଛେ। ଏ ଖଟ୍ଟା ନୂଆ ଅନା ହେଇଥିଲା, ଆଉ ସେ ଖଟ୍ର ଏଇ ହାଲତ କରୁଛେ। ସେ ଟିକେ ଟିକେ କରିକିନି କାଢ଼ି ନଉଛେ, ଏନ୍ତା ସବୁ ଇଟା କରିକି କାଢ଼ି ନଉଛେ। ତାର୍ ପାପା ଜାନଲେ ତାକେ ପିଟବେ, ଆଉ କିଛି ନାଇଁ କରନ୍। ସେ ଏନ୍ତା ଭୁରକୁଟି ମାନେ କରୁଛେ। ଛୁଆମାନଙ୍କର କାମ୍ ହିଁ ଅଲଗା ଥିସି। ସେମାନେ କାଣା ନୁକସାନ୍ ଆଉ କାଣା ଫାଇଦା ଜାନବାର୍ ନାଇଁ, କିଛି ନାଇଁ। ସେ କେନ୍ତା କରି କାଢ଼ୁଛେ ଯେ ଦେଖୁନ୍ ଖାଲି। ସେମାନେ ନଖରୁ ଏଇଟା ଏନ୍ତା ଏନ୍ତା କରିକି ସବୁ ଜିନିଷ୍ କାଢ଼ୁଥିସି। କାନ୍ଥିରୁ ବି ଏନ୍ତା କରିକି କାଢ଼ି ଦଉଛି। ଏଇଟା ବୋଲେ ନାଇଁ, କାନ୍ଥି ବି କୁଡ଼କୁଡ଼ି ଦଉଛି ସବୁ। ଆଉ ଏଇଟା ଦେଖୁନ୍, ଏତ୍କି କଚରା ବାହାରଲା, ନିନି ପୁରା ଖାଇ ଦେଇକିରି ପୁରା ପଛଆଡ଼େ ଫିକି ଦଉଛି ସବୁ। ଯାହା ଚକୋଲେଟ୍ ବିସ୍କୁଟ୍ ଯାହା ଖାଇଲା। ମୁଇଁ ମଝିରେ ଭାବୁଥିଲି କେନ୍ ଯାଉଛେ, ମାନେ ଖାଉଛନ୍, କେନୁ ଫିକୁଛନ୍ ବୋଲିକିରି। ହେଲେ ମତେ ଜଣା ନାଇଁ ଥାଇ, କାଁ କରି ଛୋଟ୍ଟେ ଗେପ୍ ଅଛେ ବୋଲେ ଦେଖିଲେ ବି ସେତେ ଜଣା ନାଇଁ ପଡ଼େ। ଆଉ କିଏ ଧ୍ୟାନ ଦେଇଛେ, ଏଇ ଛୋଟ୍ଟା ଗେପ୍ରେ ବି ପକେଇ ଦଉଛନ୍ ବୋଲି। ଦେଖିଲା ବେଲେ ସେ ଖଟ୍ରେ ବି ଏନ୍ତା ଇଟା କରୁଛନ୍। ଆଉ ଇଟା କନା ମାନେ ନାଇଁ ମାରବ ବୋଲେ ତ ମତେ ଭଲ୍ ନାଇଁ ଲାଗେ। କନା ମାନେ ସବୁ ଝାଡୁ ମାରବାର୍ ପଡ଼୍ସି। କାଁ କରିକି ଇନ ମାନେ କିଡ଼ା, ଛୋଟ୍ ଛୋଟ୍ କିଡ଼ା ମାନେ ସବୁ ଥିବେ ବୋଲିକି ଡର୍ ଲାଗ୍ସି। ନିନି ସବୁଆଡ଼େ ଖେଲୁଥିସି। ଆଉ ଏଇଟା ଦେଖୁନ୍, ମୁଇଁ ଶାଢ଼ୀ ମାନେ ସବୁ ଧୁଇ ଦେଇଛେଁ, ଶାଢ଼ୀ ମାନେ ସବୁ ଧୁଇ ଦେଇଥିଲି। ସୋମବାର ବେଲକେ ଯିବ ପିନ୍ଧିକରି ବୋଲେ ନାଇଁ ଧୁଇଥେଇ। ଆଉ ଏଇଟା ଦେଖୁନ୍, ଖୁରି ଗିନା ମୁଇଁ ରଖିଦେଇଥିଲି ମାଜିକିରି। ମୁଇଁ ଶାଢ଼ୀ ମାନେ ନେଇ ଯାଉଛେଁ, ଧୁଇକିରି ବାହାରେ ଶୁଖେଇଦେମି। ଯଦି ନାଇଁ ଶୁଖାବ ବୋଲେ ଫେର୍ ଯେନ୍ ମେଘ ପଦର୍ କରୁଛେ ନା, ସାଙ୍ଗେ ସାଙ୍ଗେ ମେଘ ଆସିକିରି ପୁରା ପାଣିରେ ଫିର୍ ବର୍ଷା ହେଇଯାଉଛେ ବୋଲେ ଶୁଖାବାର୍ ବାଧ୍ୟ ହେ। ସେଥିର୍ଲାଗି ମୁଇଁ ଏଇଟା ବାହାରକେ ନେଇ ଯାଇଥିଲି ଶୁଖାବାର୍ ଲାଗି। ଆଉ ଏଇଟା ଦେଖୁନ୍ ପର୍ସଟେ, ଆଉ ଏଇଟା ମୋର୍ ବହେନ୍ ଦେଇଥିଲା, ମୁଇଁ ଲୁଭେ ରଖିଦେଇଥିଲି। ସେ ମୋର୍ ବର୍ଥଡେରେ ମୁମ୍ବାଇରୁ ସେ ପଠେଇ ଦେଇଥିଲା, ଗିଫ୍ଟ କରିଥିଲା ବୋଲେ ମୁଇଁ ରଖିଦେଇଥିଲି। ବୋଲେ ରଖି ରଖିକି ହିଁ ମଇଲା ହେଇଗଲା। ମୁଇଁ ଜଣେ କିଏ ବି ଦିଅନ୍, ମୁଇଁ କେନ୍ସି ବି ସାମାନ ଦେଲେ ମୁଇଁ ରଖିଥିସି, ମୁଇଁ ନାଇଁ ଫିକେ ଯେନ୍ସି ବି ଜିନିଷ୍ ହଉ। ଆଉ ଏଇଟା ଦେଖୁନ୍ ଭୁସଙ୍ଗ ପତ୍ର ଗଛ୍ ଆମ ଘରେ କେଡ଼େଟେ ହେଇଛେ, ଖାଲି ଦେଖୁନ୍। ବହୁତ ବଡ଼ଟେ ହେଇଛେ। ଆଉ ତା ସବୁ ମଞ୍ଜି ମାନେ ପଡ଼ିକିରି ତଲେ ବି କେତେ ଗଛ୍ ହଉଛେ, ବହୁତ ସାରା ହଉଛେ। ସେନ ତ ହଉଛେ ହଉଛେ, ଦେଖୁନ୍ ଇ ଉପରେ ବି କେନ୍ତା ହଉଛେ ଦେଖୁନ୍, ବହୁତ ସାରା ପଡ଼ିକି। ଆଉ କେତେ ସୁନ୍ଦର ଦୁଶୁଛେ ଦେଖୁନ୍। ଛୋଟ୍ ଛୋଟ୍ ଗଛ୍ ମାନେ ହେଇକିରି ଆଉ ବର୍ଷା ଲାଗି ବୋଲେ ସବୁ ଗ୍ରୀନ୍ ଗ୍ରୀନ୍ ଦୁଶୁଛେ ବୋଲେ ବହୁତ ଭଲ୍ ଲାଗୁଛେ ଏଇଟା ଏନ୍ତା ଦେଖଲେ ସରି। ମାନେ ଦେଖଲେ ଆମ ଗଛ୍ ମାନେ ସୁନ୍ଦର ଦୁଶୁଛେ ବୋଲେ ଟିକେ ଭିଡିଓ ବନେଇ ଦେଇଥିଲି। ମତେ ଏନ୍ତା ଗ୍ରୀନ୍ ଗ୍ରୀନ୍ ଦୁଶଲେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ପୁରା ମୁଇଁ କିଚେନ୍‌କେ ପଲେଇ ଆସିଲିନ। ଆଉ କିଚେନ୍‌କେ ଆସିକିରି ସବୁ କରିକିନା ରାତି ରଖିଦେଇଥିଲି ସଫାଟା। ରାତି ଆମର୍ ପେସେନ୍ସ ନାଇଁ ଥାଇ କିଛି କରବାର୍ ଲାଗି, ସେଥିର୍ଲାଗି ମୁଇଁ ପଲେଇ ଗଲି। ଆଉ ଏଇଟା ଦେଖୁନ୍, ଜୁସ୍ ଲାଗି ନେଇ ଯାଇଥିଲି, ଜୁସ୍ ବନାବାର୍ ଲାଗି। ସେନ ହିଁ ଠିଆ ହେଇକିରି, କାଁ କରି ତଲଟା ଓଦା ଥିଲା ବୋଲେ ବସି ନାଇଁ ହେ, ସେଥିର୍ଲାଗି ଠିଆ ଠିଆ ଆମର୍ ଗ୍ୟାସ୍ ପାଖେ କରିଦେଇଥିଲି। ଆଉ ଆମର୍ ଗ୍ୟାସ୍ ନ ଜାଗା ନାଇନ କିଛି ରଖବାର୍ ଲାଗି, ଟିକେ ଯାଇକି ଜାଗା ଅଛେ। ଏଟା ଦେଖୁନ୍, ଜୁସ୍ ବନାବାର୍ ଲାଗି ନେଇଛେଁ ଯେ, ଆଉ ଏଟା ଜୁସ୍ କେ ନେଇ ବହୁତ ବଢ଼ିଆ 100% କାମ୍ କରୁଛେ। ମତେ ତ ପର୍ସନାଲି ବହୁତ ଭଲ୍ ଲାଗୁଛେ। ଆଉ ଆମ ଘରେ ବି ପ୍ରାୟ ବହୁତ ଲୋକ୍ ପିଉଛନ୍, ଯେନେ ମେଡିସିନ୍ ବନ୍ଦ କରିଦେଲେନ ନାଇଁ ଖାଇବାର୍। ଆଉ ଆମର୍ ଇମାନକେ ତ ପୁରା ନର୍ମାଲ୍ ହେଇଯାଇଛି, ଇହାଛିନି ସୁଗର ପୁରା ନର୍ମାଲ୍‌ରେ ଅଛେ। ଆଉ ଜୁସ୍ ହିଁ ପିଉଛନ୍, ଇ ମେଡିସିନ୍ କିଛି ନାଇଁ ନେବାର୍। ମତେ ତ ପର୍ସନାଲି ପଚରାବ ବୋଲେ ଇ ଜିନିଷଟା ମୁଇଁ କହେମି, ଥରେ ଟ୍ରାଏ ମାରୁନ୍। ଯିଏ ବି ଯାକେ ବି ସୁଗର ହେଇଛେ, ଥରେ ପ୍ଲିଜ୍ ଏ ଜିନିଷଟା ଦେଖିକି ଏଟଲିଷ୍ଟ ଟିକେ ଟ୍ରାଏ ମାରୁନ୍। ଆଉ ଏଇଟା ଦେଖୁନ୍, ରାତିର ବାସି ରୁଟି ଥିଲା, ଏଇଟା ନେଇଯାଇଥିଲି, ହାଲକା ଗରମ କରିଦେଇକି ନେଇଯାଇଥିଲି। ଆଉ ଦେଖୁନ୍, ନିନିକେ ନିକି ଏନ୍ତା ଯଦି ରୋଲ୍ ବନେଇକି ଦେବା ବୋଲେ ତାକେ ବହୁତ ପସନ୍ଦ ହେ। ଆଉ ଏଇଟା ମୁଇଁ ମିକ୍ସ ଆଚାର ଟିକେ ନେଇଯାଇଛେ, ମିକ୍ସ ବାଲା ଯେନ୍ ଆଚାର ଥିସି, ଏଇଟା ସବୁଆଡ଼େ ମୁଇଁ ଲଗେଇ ଦଉଛେଁ ଟିକେ ଟିକେ। ଆଉ ଏଇଟା ଆଲୁ ତରକାରୀ ଥିଲା ବୋଲେ ଆଲୁ ତରକାରୀ ଦେଖୁନ୍ ଏନ୍ତା ଚିପିକିରି ତାକେ ଦେଇଦେଇଛେଁ। ଏନ୍ତା କରିକି ଯଦି ଦେଇଦେବ କି ନି ବନେଇଦେବ, ସେ ଖୁସିରେ ଖାଇଦେସି। ଚିପିକିରି ଆଲୁ ତରକାରୀ ଥିଲା ବୋଲେ ଏଇଟା ଦେଖ ଚିପିକିରି କାଣା ସବୁଆଡ଼େ ଲାଗ୍ସି। ଆଉ ଇନ ମୁଇଁ ଚନା ମସଲା ଭଜା କରିଥିଲି, ଏଇଟା ବି ରାତିରେ କରିଥିଲି, ତାର୍ ଲାଗି ରଖିଦେଇଥିସି ମୁଇଁ ଟିକେ, କାଁ କରି ସକାଲୁ କେନ୍ ଦିନ ଟାଇମ୍ ହେସି ନାଇଁ ହେସି। ଆଉ ଏଇଟା ଦେଖୁନ୍, ମୁଇଁ ରୋଲ୍ ବନେଇଦେଲି। ଆଉ ଏନ୍ତା ହିଁ ରୋଲ୍ ବନେଇକି ଦେଇଦେବ କି ନି, ସେ ବହୁତ ଖୁସ୍ ହେଇକିରି ଖାଏସି। ତାକେ ଏନ୍ତା ରୋଲ୍ ବହୁତ ପସନ୍ଦ ବି ଏ, ଆଉ ସବୁଆଡ଼େ ଭର୍ତ୍ତି ହେଇଛି। ଆଉ ଇନ ଚାହିଁଲେ ପିଆଜ ମାନେ ବି ଦେଇପାରନ୍। ଆଉ ଏଇଟା ଦେଖୁନ୍, ସେ ଖାଇକିରି ସେ ବହୁତ ଖୁସ୍। ଏଇଟାରେ ସେ ରେଡି ହଉଥିଲା, ନାଇଁ ରେଡି ହେଇଥାଇ। ଆଉ ଏଇଟା ଦେଖୁନ୍, ମୁଇଁ ଅଟା ଚିଟକିବାର୍ ଲାଗି ନେଇଯାଇଛେଁ, କାଁ କରିକି ଡେରି ହଉଥିଲା, ଯଦି ନାଇଁ ବନାବ ଜଲ୍ଦି ଜଲ୍ଦି ବୋଲେ ତ ନାଇଁ ହୁଏ, ସେଥିର୍ଲାଗି ଜଲ୍ଦି ଜଲ୍ଦି କରୁଥିଲି, ଅଟା ଚିଟକି ଦଉଥିଲି। ଆଜି ରବିବାର ବୋଲେ ରବିବାର ଦିନ ମାର୍କେଟିଂ କରବ, ସବୁ କଲା ବେଲେ କିନି ବିଲକୁଲ ଟାଇମ୍ ନାଇଁ ହୁଏ। ଆମେ ଯେତ୍କି ଜଲ୍ଦି ଆଉ ଆଜି କିନି ବୁଲି ଯିମା ବୋଲି କହୁଛନ୍, ରୁଟି ବନା ବୁଲି ଯିମା ବୋଲିକିରି। କାଲି ମୁଇଁ ଚିଡ଼ ଚିଡ଼ ହଉଥିଲି ବୋଲେ ଆଜି କହୁଛନ୍ କି ଚାଲ୍ ବୁଲି ଯିମା ବୋଲି। ଆଉ ବଡ଼ ନିନି ଯାଇଛେ ତାର୍ ଡ୍ରଇଂ କ୍ଲାସ୍ ଲାଗି, ତାକେ ଛାଡ଼ିଦେଲି। ଡ୍ରଇଂ କ୍ଲାସ୍ ନାଇଁ, ତାର୍ ସ୍କୁଲରେ ଡ୍ରଇଂ କମ୍ପିଟିସନ୍ ହଉଛେ, ସରି, ତାର୍ କମ୍ପିଟିସନ୍ ହଉଛେ ବୋଲେ ତାକେ ରେଡି କରିଦେଲି। ତାର୍ ଖାନା ପିନା ହେଇଗଲା ବୋଲେ ସେ ପଲେଇ ଗଲାନ। ଇହାଚିନି ମୁଇଁ ବାପା ଆଉ ଆମର୍ ଲାଗି ରୁଟି ବନଉଛେଁ। ହଁ, ଏଇଟା ଦେଖ, ନିନିର୍ ଲାଗି ଫେର୍ ରୁଟି ବନେଇ ନେଇଗଲି। ତାର୍ ଲାଗି ସବୁ ଡିଜାଇନ୍ ଡିଜାଇନ୍ ନାଇଁ ବନାବ ବୋଲେ ସେ ଖାଏ ନାଇଁ, ସେଥିର୍ ଲାଗି ତାର୍ ଲାଗି ସବୁ କରିକି ନେବାର୍ ପଡ଼୍ସି ଅଲଗା ଅଲଗା ଡିଜାଇନ୍। ମୁଇଁ ବି ଜଣା ନାଇଁ ପଡ଼େ, ମୁଇଁ ବି କେବେ କେବେ କାଁ କାଣା ବନେଇ ନେସି। କାଁ କରି ଏତ୍କି ସାରା ଡିଜାଇନ୍ ତୁମେ କେନୁ ବାଛବ? ଆଉ ତାକେ ସବୁବେଲେ ନୂଆ ହିଁ ଡିଜାଇନ୍ ଦରକାର୍ ଥିସି। ସବୁବେଲେ କହେସି, "ଇଟା କାଣା? ଇଟା ତ ମୁଇଁ ଖାଇଥିଲି ଇ ରୁଟି," ବୋଲସି। ସେଥିର୍ ଲାଗି କିନି ଅଲଗା ଅଲଗା ଡିଜାଇନ୍ ବନାବ ବୋଲେ କାଣା ଭାବବ ହେଲେ, ସେଥିର୍ ଲାଗି ମୁଇଁ କାର୍ଟୁନ୍ ମାନେ ଦେଖୁଥିଲେ କେବେ କେବେ ଧ୍ୟାନ୍ ଦେଇଥିସି। ବାକି ଇ ଅଟାରେ ତ କେନ୍ସି ଡିଜାଇନ୍ଟା ହୁଏନି ସହଜରେ, ସେଥିର୍ ଲାଗି ଇଟା ମୁଇଁ ଚାକୁ ନେଇଯାଇଛେଁ। ଆଉ ଇଟା ପ୍ରାୟ କିନି ବହୁତ ହଇରାଣ ଲାଗ୍ସି ଇଟା କଲା ବେଲକେ, ବାକି କାଁ କରବ, ଛୁଆଟା ଖାଇବା, ସେଥିର୍ ଲାଗି କରବାର୍ ବାଧ୍ୟ। ଇଟା ଦେଖୁନ୍, ଅଲଗା ଅଲଗା ରୁଟି ବନେଇକି ମୁଇଁ ନେଇଯାଇଛେଁ। ଆଉ ଇଟା ବହୁତ ଟାଇମ୍ ନେସି ଇଟା କଲା ବେଲକେ, ମୁଇଁ ପୁରା ଟେନସନ୍ ହେଇଯାଇଥିଲି। କାଁ କରବ, ଛୁଆମାନଙ୍କର୍ ଲାଗି ବାଧ୍ୟ ଯେନ୍ତା ହେଲେ ବି କରବ। ଆଉ ଇଟା ଦେଖୁନ୍ କେତେ ସାରା, ବାକି ଇଟା ମାନକେ ଯଦି ଦେଇଦେବ, ଦେଖିଦେବା, ବାପରେ! ଇଟା କେନ୍ ପିଜ୍ଜା ରୁଟି, ବର୍ଗର ରୁଟି, ଇଟା ମାନେ ଦେଖୁନ୍ କେତେ କାଣା ଏ। ମୁଇଁ ବି ଭାବସିଁ ଖାଇବାର୍ ଲାଗି କେତେ ହରକତ୍। ଆଉ ଇଟା ଦେଖୁନ୍, ଖାଇବାର୍ ଲାଗି ସେ ନେଇଯାଇଛେ, ସେ ବହୁତ ଖୁସି। ଆଉ ସେ ତୁନ୍ ନାଇଁ ଖାଏ ବୋଲେ ଚାହା ପିଇସି। ଆଉ ଇଟା ମୁଇଁ ଯିବାର୍ ଲାଗି ବାହାରି ପଡ଼ିଛେଁ। ମତେ କହିଲେ ଚାଲ୍ ବୁଲି ଯିମା ବୋଲିକିରି, ଆଉ ଏତ୍କି ବେଲେ କହୁଛନ୍ ଚାଲ୍ ଯିମା ମାର୍କେଟ ଯିମା ବୋଲିକିରି। ମୁଇଁ କହିଲି ତମେ ପରା ବୁଲେଇ ନଉଥିଲ। ସେ କହିଲେ କାହିଁ ବୁଲି ଯିବୁ, ମାର୍କେଟ ଯିମା ଚାଲ୍, ବୁଲି ଯାଉଛେ ଏତ୍କି ବେଲକେ ବୋଲିକିରି ମତେ କହିଲେ ବୋଲେ ଏତ୍କି ବେଲେ ମୋର୍ ମୁହଁ ଛୋଟ୍ ହେଇଯାଇଥିଲା। କାଁ କରବ, ବୁଲି ଯିମା ବୋଲିକିରି କହେବେ। ମତେ ତ ଏନ୍ତା ହିଁ ମୁଇଁ ବୁଲନ୍ତା ହେ, ମତେ ବୁଲବାର୍ ବହୁତ ସଉକ୍। ମତେ ବୁଲବାର୍ ଲାଗି ବହୁତ ଖୁସ୍ ଲାଗ୍ସି। ଆଉ ସେତ୍କି ବେଲେ ମତେ ଠକି ଦେଇଥିଲେ, ମୋର୍ ମନ୍ ଦୁଖ୍ ହେଇଯାଇଥିଲା। ବାକି କାଁ କରବ, ଚାଲ ଚଲମା। ଆଉ ଏଇଟା ଦେଖୁନ୍, ମୁଇଁ ଖାନା ଦୁଇଟା ରୁଟି ନେଇଥିଲି, ଆଉ ଆଲୁ ଭଜା ନେଇଥିଲି, ଆଉ କୁନ୍ଦ୍ରୁ ଆଲୁ। ଏଇଟା ମୁଇଁ ଖାଇ ଦଉଥିଲି ଜଲ୍ଦି ଜଲ୍ଦି, କାଁ କରି ନହେଲେ ମାର୍କେଟରୁ ଆସ୍ଲା ବେଲେ କିନି ବହୁତ ଡେରି ହେଇଯାଏସି, ଆଉ ଗାଧେଇକିରି ଯିବ ଆଉ ନାଇଁ ଖାଇଥିବ ବୋଲେ ବହୁତ ହଇରାଣ ହେଇଯିବାର୍ ପଡ଼୍ସି। ଆଉ ମତେ ଗାଧେଇକିରି ନାଇଁ ଖାଇଲେ କିନି ମୋର୍ ମୁଡ୍ କାନ୍ କିନ୍ଦ୍ରାସି, ସେଥିର୍ ଲାଗି ମୁଇଁ ଯେନ୍ତା ହେଲେ ବି କେନ୍ସି ଆଡ଼େ ଯିବାର୍ ଆଗରୁ ଖାଇଦେସି। ଯଦି ନାଇଁ ଖାଇବ ବୋଲେ ମତେ ତ ବହୁତ ମାନେ କେନ୍ତା ଲାଗିଯାଏସି, ଏନ୍ତା ଲାଗ୍ସି କି ମୁଇଁ ଇନ ପଡ଼୍ମି ସିନ ପଡ଼୍ମି ମତେ, ସେଥିର୍ ଲାଗି ମୁଇଁ ଖାଏସି। ଆଉ ନିନି ଦେଖୁନ୍, ଏଇଟା ଖାଇକିରି ସେ ଖୁସି ଖୁସିରେ ପଲେଇ ଆଇଲା ଆଉ ଦେଖଉଛେ, କହୁଛେ, ମୋର୍ କମ୍ପ୍ଲିଟ୍ ହେଲା, ମୁଇଁ ଜିତିଗଲି। ଆଉ ଦେଖୁନ୍, ମୋର୍ ଗାଲ୍ କିନି ରୁଟି ଖାଇଲେ ବହୁତ ପେନ୍ ହେସି। କାଁ କରିକି ମୁଇଁ କେତେ ଦିନ ଆଗରୁ ମୁଇଁ ଅପରେସନ୍ ହେଇଥିଲି ଦାନ୍ତର, ମୋର୍ ଦାନ୍ତ ବହୁତ ଟେଢ଼ା ହେଇଥିଲା। ଆଉ ଖରା ଦେଖୁନ୍ ଖାଲି ମୁହଁରେ ବାଜୁଛି। ମୁଇଁ ବାହାରେ ବସିଥିଲି ବାରିଆଡ଼େ। ଆଉ ଇ ଅପରେସନ୍ ଲାଗି କିନି ରୁଟି ଖାଇଲେ କିନି ବହୁତ ଚିଆସି। ଆଉ ଏଇଟା ଦେଖୁନ୍, ମୁଇଁ ରୁଟି ବନେଇକିରି ଦେଖାବାଟା ଭୁଲି ଯାଇଥିଲି। ଏଇଟା ଦେଖୁନ୍, ସବୁ ରୁଟି ସିଝି ଯାଇସି। ମୁଇଁ କାଁ କରେ, ଜରେ ବି ଟିକେ ଦେଖେଇ ଦେସି ଗ୍ୟାସ୍ରେ। ଆଉ ସେ ଦେଖୁନ୍, ତା ଖୁସି ଖାଲି, ସେ ଥାଲି ନେଇକି ଆଇଥିଲା, ମୁଇଁ ତାକେ ମୋର୍ ଥାଲି ଆଡ଼ୁ ଦେଲି। ଆଉ ସେଟା ବହୁତ ପୁରା ଫୁଲି ଫୁଲିକି ଦିସି। ଆଉ ଏଇଟା ଦେଖୁନ୍, ମୁଇଁ ମାର୍କେଟ ଯିବାର୍ ଲାଗି ବେଗ୍ ଧରୁଛେଁ। ମାର୍କେଟରେ ଯିବାର୍ ଲାଗି କିନି ଏନ୍ତା ଖରା ହଉଥିଲା ସେତ୍କି ବେଲେ, ସରି, ବହୁତ ଖରା ହଉଥିଲା, ଯିବାର୍ ମନ୍ ବି ନାଇଁ ଲାଗେ, କାଁ କରବ ଥରେ ଥରେ ଜଣେ। ଆଉ ଏଇଟା ଦେଖୁନ୍, ମୁଇଁ ବାହାରି ପଡ଼ଲିନ ଚପଲ ପିନ୍ଧିକିରି। ଯେନ୍ତା ଖରା ହଉଥାଏ ଇନୁ ଜନା ନାଇଁ ପଡ଼ବାର୍, ବାକି ମୌସମଟା ଦେଖୁନ୍ ଖାଲି କେନ୍ତା ଗ୍ରୀନ୍ ଗ୍ରୀନ୍ ଲାଗୁଛେ, ବହୁତ ହି ବଢ଼ିଆ ଲାଗୁଛେ। ମତେ ତ ଏନ୍ତା ଛାଡ଼ିଦେଲେ କିନି ମୁଇଁ ଖାଲି ଦେଖୁଥା ବୋଲି ଦେଖୁଥିସି। ଆନା ଜାନା ଭିଡ଼୍ ଭାଡ଼୍ ମତେ ବହୁତ ହି ପସନ୍ଦ। ଆଉ ଦେଖ, ଏନ୍ତା ଲାଗୁଛେ ନା ସେ ଜାଗାଟା ପୁରା ଗ୍ରୀନ୍ ଗ୍ରୀନ୍, ପାହାଡ଼ଟା ପୁରା ଦୁଶୁଛେ, ପର୍ବତ ମାନେ ଗଛ୍ ମାନେ କେନ୍ତା ଖାଲି ଗ୍ରୀନ୍ ଗ୍ରୀନ୍ ଦୁଶୁଛେ ଜାନ୍ ନା, ବହୁତ ଭଲ୍ ଲାଗୁଛେ। ଆର୍ ପୁରା ଏତ୍କି ଭିଡ଼୍ ଇ ଜାଗାଟା ନାଇଁ ରାସ୍ତାରେ, ଏଇଟା ବୋଲବମ୍ ଗାଡ଼ି ମାନେ ସବୁ ଯାଉଛେ। ଏଇଟା ମେନ୍ ରାସ୍ତା ଏ ବୋଲେ ସବୁ ତ ଆନା ଜାନା କରବେ। ଆଉ ଦେଖନ୍, ହଜବେଣ୍ଡ ୱାଇଫ ଯାଉଥିବା ଆଉ ଏନ୍ତା ରାସ୍ତା ବୋଲେ ବହୁତ ଭଲ୍ ଲାଗ୍ସି। ଏଇଟା ମାର୍କେଟରେ ଆମେ ପହଞ୍ଚି ଗଲୁନ। ଆଉ ମତେ ମାଫ କରବେ, କାଁ କରି ମୋର୍ ଭଏସଟା ପୁରା ଅଟକି ଯାଉଛେ ଥଣ୍ଡା ଲାଗି ବୋଲିକିରି। ଆଉ ମାର୍କେଟ ଯେହେତୁ ଇହାଚିନି ମାର୍କେଟ ପହଞ୍ଚି ଯାଇଥିଲୁ। ଆଉ ଆମ ମାର୍କେଟଟା ବହୁତ ଭିଡ଼ ଏ ସଣ୍ଡେ ମାର୍କେଟ। 8 ଦିନକେ ଥରେ ଆଏସି, ସମସ୍ତଙ୍କର ଛୁଟି ଥିସି ବୋଲେ ଅବଭିୟସଲି। ଆଉ ସବୁ ଜିନିଷ୍ ଇନ ଦେଖୁନ୍ ମିଲସି। ଆମେ ପଲେଇ ଯାଇଥିଲୁ ଆଲୁ ପିଆଜ ଦେଖି। ଆଉ ଆଲୁ ପିଆଜ ନୁ ନେଇକରି ତ ତୁନ୍ ଶାଗ୍ ଯେନ୍ ରେଟ୍ରେ ମିଲୁଛେ ଯେ ବାପରେ, ଆଉ ନାଇଁ କୁହନ। ଆଉ ଆମର୍ ଇନୁ କିନି ପ୍ରାୟ ସବୁଦିନ ମିଲସି ତୁନ୍ ଶାଗ୍, ବାକି ସଣ୍ଡେ ଦିନ ଟିକେ କମ୍ ମିଲସି। ଆଉ ଏଇଟା ଦେଖୁନ୍, ଆମେ ଦୁଇ ଲୋକ ଭାଗ ହେଇଯାଇଥିଲୁ, ସେ ଗୋଟେ ଆଡ଼େ ଗଲେ ମୁଇଁ ଗୋଟେ ଆଡ଼େ ପଲାସି। ମସଲା ମସଲି ବି ଘିନବ, ସବୁଦିନ ଘିନବ ବୋଲେ ତ ବହୁତ ଲେଟ୍ ହେଇଯାଏସି। ସେଥିର୍ଲାଗି ସେମାନେ ଅଲଗା ଆଡ଼େ ଘିନି ଯାଏସନ୍ ଆଉ ମୁଇଁ ଅଲଗା ଆଡ଼େ। ଆର୍ ଦେଖୁନ୍, ଘରକେ ଆଇଥିଲେ ବେଲେ ନିନି ତାର୍ ସେଲଫି ନଉଥିଲା, ତାର୍ ଖେଲନା ମୋବାଇଲରେ। ସେ କହୁଛେ ମୁଇଁ ସେଲଫି ନେମି ବୋଲି, ଆଉ ବେଡ୍‌ଟା ନାଇଁ ଝାଡ଼ିଥାଇ, ସେଥିର୍ଲାଗି ମୁଇଁ ବେଡ୍ ଝାଡ଼ି ପଲେଇ ଆଇଲି। ନହେଲେ କିନି ବହୁତ ଲେଟ୍ ହେଇଯାଏସି, ସବୁ ଘରର୍ କାମ୍ କରୁଥିବ। ଆଉ ନିନି ଡେରି ତକ୍ ଶୁଇଥିସି ବୋଲେ କିନି ବେଡ୍‌ଟା ମୁଇଁ ଡେରିରେ ହିଁ ଝାଡ଼ସି। ସେ ଉଠି ସାରିଲା ପରେ ତାର୍ ନଖରା ଟିକେ ଝେଲବ, ସବୁ କାମ୍ କଲା ବେଲେକେ କିନି ଡେରି ହେଇଯାଏସି। ଆଉ ଛୋଟ୍ ଛୁଆ, ତାକେ ଉଠେଇକେ ତ ଝାଡ଼ି ନାଇଁ ପାର, ସେଥିର୍ଲାଗି ଯେନ୍ତା ହେଲେ ବି। ଆଉ ତାର୍ ହରକତ୍ ଦେଖ, ଖାଲି ଚାଲୁଥିସି ନ, ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଥିସି। ଇତାର୍ ସାଙ୍ଗେ ନାଇଁ ଲାଗିପାରେ ମୁଇଁ, ସେଥିର୍ଲାଗି ସାଇଡ୍ ହେଇଯାଏସି। କେତେବେଲେ ଫୋନ୍ ଆଉଛେ, କେତେବେଲେ କାଣା ଆଉଛେ ବୋଲୁଥିସି, ଆଉ ତାର୍ ସାଙ୍ଗେ କଥା ହଉଥିବ ଖାଲି, ଏତ୍କି ପରେଶାନ୍ କରସି ସେ। ଆଉ ସେ ସାଇଡ୍‌ରେ ରହିଯାଏ। ଆଉ ଏ ବେଡସିଟ୍ କିନି ସିଧା ନାଇଁ ହଉଥିଲା, କେତେବେଲେ ସାଇଡ୍‌ରେ ପ୍ଲାଷ୍ଟିକ୍ ଦିଆ ହେଇଛେ, କାଁ କରି ନିନି ପାନି ପୁନା ସବୁ ପକେଇ ଦେସି, ସେଥିର୍ଲାଗି ପ୍ଲାଷ୍ଟିକ୍ ଦିଆ ହେଇଛେ ବୋଲେ ପୁରା ସମାନରେ ନାଇଁ ହୁଏ। ଏଇଟା ଦେଖୁନ୍, ଉଠେଇକିରି ଭିତରେ ଢୁକାଲା ବେଲେ କିନି ବହୁତ ଇଟା ହେସି, ସେଥିର୍ଲାଗି ମୁଇଁ ଛାଡ଼ି ନେସି ପ୍ରାୟ ଟାଇମ୍ ଏନ୍ତା। ଇଆଛିନି ବି ଛାଡ଼ି ନେଲି। ଆଉ ଇଆଛିନି କିନି ବେଡ୍ ଝାଡ଼ି ପଲେଇ ଆଇଲି। 11:05 ହେଲାନ, ମାର୍କେଟିଂ ଫାର୍କେଟିଂ ସରିଗଲା। ଇଆଛିନି ଖାଲି ଖାନା ପିନା ବନାମି, ଆଉ ଯେନ୍ ଯେନ୍ଟା ଆମେ ନାସ୍ତା ପାଣି କରିଥିଲୁ, ସେଟା ମାଜିକି ଥରେ ଥୁଇଦେଲେ ଟେନସନ୍ ଯିବା। ଆଉ ଇଟା ବି ଏତ୍କି ବାସନ ଅଛେ, ଇଟାକେ ଲଗେଇଦେମି ପଏଲା। ଇଟା ବା ଏତ୍କି ବାସନ ଅଛେ, ଇଟାକେ ଲଗେଇଦେମି। ଆମର୍ ଚୁନୁ ମୁନୁ ପଲେଇ ଆଇଲାନ। ଇ ଆଜି ନା ସବୁ ନୁଟି ଖାଇଦେଇଛେ ନା ବେଟା? ହଁ। ଇ ଆଜି ସକାଲୁ ଉଠିକିରି ରେଡି ହେଇଗଲାନ। ଜୟ ମା ସମଲେଇ କହିଦେ ବେଟା। ଜୟ ମା ସମଲେଇ। ଆଉ ଇଆଛେ ବସେଇ ଦେଇଛେଁ ଭାତ୍, ଭାତ୍ ଲାଗି ପାଣି ବସେଇ ଦେଇଛେଁ। ଚାଲୁନ୍ ଫେର୍ ସିଆଡ଼େ କାମ୍ କର୍ମା, କାମ୍ ନାଇଁ କଲେ ନାଇଁ ହୁଏ। ଆଉ ଆମର୍ ଇନ କିନି ଆଜି ଖରା ହଉଛେ, ଇଆଛିନି ଖରା ହଉଛେ, ବେଲ୍ ବୁଡ଼େ ବର୍ଷା ହେବା। ମୀନା ବଜାର ପଲେଇ ଫିର୍ ଯିବା ସିନା, ଆଉ ଯାଇ ନାଇଁ ହୁଏ, କାଦ ପୁରା ହେଇଯାଇଛେ, ଯାଇ ନାଇଁ ହେବାର୍। ଚାଲୁନ୍ ଫେର୍ କାମ୍ କର୍ମା, ଟିକେ ଅଧେ କାମ୍ ନାଇଁ କଲେ ନାଇଁ ହୁଏ। ବାସନ୍ ଲଗେଇଦେଲି। ଆଉ ଇମାନେ କିନି ମାଛ୍ ନେଇକି ପଲେଇ ଆଇଛନ୍ ଭାଇ। ସେ ମାଛ୍ ବୋଲେ ମୋର୍ ପସନ୍ଦ ନାଇଁ। ଆଉ ଯେନ୍ ମାଛ୍ ଖାଏସନ୍ କିନି, ସେଟା ତ ଆଉ ଟିକେ ପସନ୍ଦ ନାଇଁ ମତେ, ବିଲକୁଲ ହି ଭଲ୍ ନାଇଁ ଲାଗେ। ଆଉ ଇ ଫୁଲ୍ ଦେଖୁନ୍, ସକାଲେ ଛୋଟ୍ ଛୋଟ୍ ହେଇଥିଲା, କମ୍ ହେଇଥିଲା, ଏଇଟା ଦେଖୁନ୍ ଇଆଛିନି। ଏତାର୍ ତ ପୁରା କଲର୍ ହିଁ ଦେଖିଲେ ମଣିଷ ଖୁସ୍ ହେଇଯିବା। ସେମ୍ କଲର୍। ଆଉ ଇନ କିନି ଅଲଗା ଅଲଗା କଲର୍ ସବୁ ଅଛି। ଆଉ ଇଆଛିନି ମସଲା ବାଟିକି ନେଇଗଲିନ। ଆଉ ଦେଖୁନ୍, ଟମାଟର ଆନିଛେ। ମାଛଟା ଜଲ୍ଦି ରାନ୍ଧିକି ସାଇଡ୍ କଲେ ଯାଇକିରି ହେବା, ନହେଲେ ବିଲକୁଲ ଟାଇମ୍ ନାଇଁନ। ଆଉ ଭାତ ଗୁଟେ ଆଡ଼େ ବସେଇ ଦେଇଛେ। ଭାତ ଗୁଟେ ସାଇଡ୍ ଆଡ଼େ ବସେଇ ଦେଇଛେ, ଆଉ ଗୁଟେ ଆଡ଼େ ମାଛ ବସାମି। ଆଉ ନହେଲେ ସାଧା ତୁନ୍ ଯଦି ବନାବ ବୋଲେ କିନି ବିଲକୁଲ ନାଇଁ ହୁଏ। ଆଇଁଷ ବାପା ଏତ୍କି ବେଲେ ଆଇଁଷ ନାଇଁ ଖାନ୍, ସେ ବେଲ୍ ବୁଡ଼େ ଯାଇକିରି ଖାଇବେ, ରାତି ଯାଇକିରି ପୂଜା କରି ସନ୍ଧ୍ୟା ଦେଇ ସାରିଲା ପରେ। ସେଥିର୍ଲାଗି ଇଆଛିନି ଅଲଗା ହିଁ ବନାବାର ପଡ଼ବା। ଆଉ ଇଆଛିନି ଦେଖୁନ୍, ସେଇ ମାଛ୍, ଏଇ ମାଛ୍ ତାଙ୍କର ବହୁତ ଫେଭରେଟ୍ ଏ। ଆଉ ହଲ୍ଦି ଦେଲେ କିନି ଇଆଡ଼େ ସିଆଡ଼େ ହେଇଯାଏସି, ସେଥିର୍ଲାଗି ତାୱାରେ ଦେମି, ତାର୍ ଉପରୁ ବୁରି ଦେମି, ନହେଲେ ଏନ୍ତା ଦେଲେ ରହିଯାଏସି। ଶାଗ୍ ଆନିଛୁ ଆମେ। ଇଟା ହେଲା କଲମ ଶାଗ୍ ସାୟଦ୍ ଇଟା କହେସନ୍, ମତେ ତ ଠିକ୍ ସେ ଜଣା ନାଇଁ। ତାର୍ ଲୁକ୍‌ଟା ଏହା। ଆଉ ଆମର୍ ଇଆଡ଼େ ତ କଲମ ଶାଗ୍ କହେସନ୍, ଆପଣଙ୍କର୍ ସିଆଡ଼େ କାଣା କହେସନ୍ ମତେ ତ ଜଣା ନାଇଁ। ଆମେ ଏ ବାହାରେ ବଇଛେ, ପବନ ମାରୁଛେ, ଏତ୍କି ବଢ଼ିଆ ନା ଆଉ ନାଇଁ କହନ୍ ନା, ଭଲ୍ ଲାଗୁଛେ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ବାଛୁଥିଲି, ଆଉ ଟିକେ ଟିକେ ଏଇଟା ଏନ୍ତା, ଏଇଟା ଖୁଟା ଯାଏସି। ଏଇଟା କଅଁଲିଟା, ଆଉ ଯେନ୍ଟା ଏକ୍ସଟ୍ରା ପାର୍ଟ ତାର୍ ଏଇଟା ଫିକି ଦେଇଛେ ନଡ଼ା। ଏଥିରେ ଅଧା ଯିବା, ଏତ୍କି ଯିବା। ଆଉ ଚାଲୁନ୍ ଫିର୍ ବାଛମା, କାଁ କରି ଲେଟ୍ ହେଇଗଲାନ, ନାଇଁ ରାନ୍ଧଲେ ନାଇଁ ହୁଏ। ହଁ, ଏଇଟା ଦେଖୁନ୍, ମୁଇଁ କଢ଼େଇ ନେଇଯାଇଥିଲି, ଆଉ କଢ଼େଇରେ କିଛି ସୋରଷୋ ଆଉ ଲେସୁନ୍ ଦେଇ ଦେଇଛେଁ ଶାଗ୍ ବନାବାର୍ ଲାଗି। ଆଉ ତାପରେ ଶୁଖା ମିର୍ଚା ଟିକେ ପକେଇ ଦେଇଥିଲି। ଶୁଖା ମିର୍ଚା ଟିକେ ଲାଲ୍ ହେଇଗଲେ କିନି, ତାପରେ ଯାଇକିରି ପିଆଜ୍ ପକେଇଦେବେ। ଆଉ ଇନ କିନି ଶାଗରେ କିନି ଜହ ଟିକେ ପିଆଜ୍ ଲାଗ୍ସି। ଏନ୍ତା ନର୍ମାଲି ବନାଲେ ପିଆଜ୍ କମ୍ ଦେଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ଜହ ଟିକେ। ମୁଇଁ ଏଇଟା ବଡ଼ ବଡ଼ ପିଆଜ୍ ଯୁଡ଼େ ନେଇଥିଲି, ଜନା ନାଇଁ ପଡୁଥିଲା। ପିଆଜ୍ ପିଆଜ୍ ହେଲେ ହି ଭଲ୍ ଲାଗ୍ସି। ଆଉ ମୁଇଁ ତ ଏନ୍ତା ହି ବନାସି, ଆପଣମାନେ କେନ୍ତା ବନାସନ୍ ଯେ, ସମସ୍ତଙ୍କ ଘରର ଅଲଗା ଅଲଗା ବନାବାଟା ଅଲଗା ଷ୍ଟାଇଲ୍ ଥିସି। ଆଉ ଆମ ଘରେ କିନି ଶାଗ୍ ମାନେ ନର୍ମାଲି ବନାଲେ ହଁ କହେସନ୍, କାଣା ଟିକେ ଯଦି ଦେଇଦେବ କିନି ବୋଲେ ନାଇଁ କହନ୍। ଏଇଟା ଦେଖୁନ୍, ପିଆଜ୍ ହେଇଗଲା ବୋଲେ ଶାଗ୍‌ଟା ପକେଇ ଦେଇଛେଁ, ସେନ ନୁନ୍ ଟିକେ ଦେଇ ଦେଇଥିଲି। ଆଉ ଏଇଟା ତ କାଣା, ଏଇଟା ବହୁତ ଇଜି ଶାଗ୍ ଏ। ଶାଗ୍ ତ ଯିଏ ବି ବନେଇ ଜାନିଛନ୍, ବାକି ସମସ୍ତଙ୍କର ଅଲଗା ଅଲଗା ଷ୍ଟାଇଲ୍ ଥିସି। ଆଉ ଆମ ଘରେ ଶାଗ୍ ମାନେ ପ୍ରାୟ ସାଧା ହିଁ ଥିସି, ଜହ ଏଇଟା ନାନ। ଏଇଟା ଦେଖୁନ୍, ଟିକେ ଘାଣ୍ଟି ଦେଇଛେଁ। ଆଉ ଏଇଟା ଢାପି ଦେଇକି ଜଷ୍ଟ 5-10 ମିନିଟ୍, 5 ମିନିଟ୍ ଏଇଟା ହେଇଗଲା ପରେ ଏଇଟା ଦେଖୁନ୍, ପାନି ଛାଡ଼ି ଯାଇଥିଲା। ମୁଇଁ ମଝିରେ ଥରେ ଦୁଇଥର ଘାଣ୍ଟିଥିଲି। ଆଉ ଏଇଟା ଦେଖୁନ୍, ହେଇଗଲା ଶାଗ୍‌ଟା। ଆଉ ଏଇଟା ବହୁତ ହି ଟେଷ୍ଟି ଲାଗ୍ସି ଆଉ ଭିଟାମିନ୍ ବି ଏ। ଏନ୍ତା ନାନ କି ଏନ୍ତା ହି ଖାଇଦବ, ବହୁତ ଭଲ୍ ଲାଗ୍ସି। ଆଉ ଏଇଟା ପାଣିରେ ଜହ କିନା ହେସି। ଆଉ ନାନା ଆନି ଦେଇଥିଲେ ଏଇ ଶାଗ୍‌ଟା ତାଙ୍କ ଘରୁ। ଆଉ ଦେଖୁନ୍, ଶାଗ୍ ହେଇଗଲା ପରେ ଇଆସିନି ମୁଇଁ ଝୁଲରା ଆଲୁ ଲାଗି ନେଇଯାଇଥିଲି, କଢ଼େଇ ବସେଇ ଦେଇଥିଲି। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା କିନି ଭାଉଜ ମୋର୍ ଏନ୍ତା ବନାସନ୍, ତାଙ୍କରଟା ଦେଖିକିନି ମୁଇଁ ଶିଖିଛେଁ। ନହେଲେ ମୁଇଁ ଆଗରୁ ମସଲା ଦେଇକି ବନଉଥିଲି। ଇଆସିନି ଦେଖୁନ୍, ଜିରା, କଞ୍ଚା ମିର୍ଚା ଆଉ ପିଆଜ୍ ପକେଇ ଦେଇଛେଁ। ମୋ ଭାଉଜଟା ଆସିଥିଲେ ବୋଲେ ଏନ୍ତା ହି ରାନ୍ଧୁଥିଲେ। ଆଡ଼େ ଦେଖୁନ୍, ଗ୍ୟାସ୍ ମାନେ କିନି ଯେତ୍କି ବି ପୁଛ, ଯେନ୍ତା ହେଲେ ବି ରାନ୍ଧଲା ବେଲକେ ଏନ୍ତା ସବୁ ଛିଚା ସବୁ ପଡ଼ି ଯାଏସି। ମତେ ବିଲକୁଲ ଭଲ୍ ନାଇଁ ଲାଗେ। ଆଉ ଏଇଟା ଦେଖୁନ୍, ହେଇଗଲା, ପିଆଜ୍ ଟିକେ ହାଲକା ହେଇଗଲା, ଜହ ନାଇଁ, ହାଲକା ହେଇଗଲେ, ମାନେ ହାଲକା ଟିକେ ଜଷ୍ଟ ହେଇଗଲେ ଟମାଟୋ ଗୁଟେ ପକେଇଦେବେ। ଆଉ ଏଇଟା ଦେଖୁନ୍, ମୁଇଁ ଆଲୁ ଏନ୍ତା ଷ୍ଟାଇଲ୍‌ରେ କାଟି ଦେଇଛେଁ। ଯଦି ଏନ୍ତା ନାଇଁ କାଟବ ବୋଲେ ଫିର୍ ପ୍ରୋବ୍ଲେମ୍ ହେଇଯାଏସି ପଛେ, ସେଥିର୍ଲାଗି ଏନ୍ତା ହିଁ କାଟବେ। ଆଉ ଝୁଲେର୍ ସାଙ୍ଗେ ଆଲୁ କିନି ସେନ୍ତା ହିଁ କାଟିଥିଲେ କିନି ଜଲ୍ଦି ଏଇଟା ନାଇଁ ଏକା ସାଙ୍ଗେ ସିଝି ଯାଏସି, ସରି, ନହେଲେ ଇଆଡ଼େ ସିଆଡ଼େ ହେଇଯାଏସି, ଗୁଟେ ସିଝି ଯାଏସି, ଗୁଟେ ନାଇଁ ସିଝେ। ସେଥିର୍ଲାଗି ଦେଖିକିରି କାଟବେ କାଟଲା ବେଲେ। ଆଉ ଏନ୍ତା ଭାଜି ଦେଲେ କିନି ଇଆଛିନି ଆକ୍ଚୁଆଲି ମସଲା ବି ନାଇଁ ଲାଗ୍‌ବା ଆଉ ଖାଇବାର୍ ଲାଗି ଭଲ୍ ଲାଗୁସି। ଆଉ ଦେଖୁନ୍, କିଛି ଟାଇମ୍ ଢାପି ଦେଇଥିଲି ଆଉ ନୁନ୍‌ଟା ଭୁଲି ଯାଇଥିଲି, ତାପରେ ମୁଇଁ ମଝିରେ ଦେଲି। ଥରେ ଥରେ ଛୁଆମାନେ ବି ଏନ୍ତା କରସନ୍ କି ଘାଣ୍ଟି ବିକିରି ନୁନ୍ ନୁନା ବି ଭୁଲି ହି ଯାଏସି। ମୋର୍ ସାଙ୍ଗେ ତ ନିନି ଚକ୍କରରେ ପ୍ରାୟ ଏନ୍ତା ହେସି, ମୁଇଁ ନୁନ୍‌ଟା ଭୁଲି ଯାଏସି। ନହେଲେ କିନି ମୁଇଁ ଆଗରୁ ଭଲ୍ ରାନ୍ଧୁଥିଲି, ତାପରେ ନୁନ୍‌ଟା କେତେ କେତେବେଲେ ଭୁଲି ହି ଯାଏସି। ଏଟା ଦେଖୁନ୍, ହାଲକା ମୁଇଁ ଚିକେନ୍ ମସଲା ପକେଇ ଦେଇଥିଲି, ହାଲକା ଟିକେ, ଜଷ୍ଟ ଟିକେ, ଖାଲି ବାସ୍ନା ଲାଗି। ଆଉ ତାପରେ ହଳଦୀ ଗୁଣ୍ଡ, ବାସ୍ ସେତ୍କି ଖାଲି। କାଁ କରି ମୁଇଁ ଜିରାଟା ପରଜିଥିଲି ଆଉ କଞ୍ଚା ମିର୍ଚା ଦେଇଥିଲି ବେଲେ ରାଗଟା ଲାଗ୍‌ବା, ଜିରାର ଫ୍ଲେଭରଟା ଆସ୍‌ବା। ଆଉ ବେଶୀ କିଛି ଦେବାର୍ ନାଇଁ ନ, ସେତ୍କିରେ ହିଁ ବହୁତ ଟେଷ୍ଟି ଆଏସି। ଆପଣମାନେ ଜରୁର ଥରେ ଟ୍ରାଏ ମାରିକି ଦେଖିବେ। ମୁଇଁ ମା ଘରକେ ଯାଇଥିଲି ବୋଲେ ବରହମପୁର ଆଡ଼େ ପ୍ରାୟ ଏନ୍ତା ହିଁ ବନାସନ୍ ତାଙ୍କର୍ ସିଆଡ଼େ। ଆଉ ଏନ୍ତା ସାଦାଟା ହିଁ ବହୁତ ଭଲ୍ ଲାଗ୍‌ସି। ବିଶ୍ୱାସ କରୁନ୍, ମସଲା ବାଲା ନୁ ଏନ୍ତା ଭଜାଟା କିନି ଆଉ ଟେଷ୍ଟି ଲାଗ୍‌ସି। ସେଥିର୍ଲାଗି ମୁଇଁ ପ୍ରାୟ ଇଆଛିନି ଏନ୍ତା ହିଁ ଦେଇ ଦଉଛେଁ। କାଇଁ ଜିରା, ଧନିଆ ପାଉଡର ସବୁ ଦେବେ, ମସଲା ମସଲା ଟିକେ ହାଲକା ଯେନ୍ତା ହେଲେ ବି ଆଏସି। ଆଉ ଏଟା ଦେଖୁନ୍, କେତେ ବଢ଼ିଆ ହେଇଛେ। ମତେ ତ ପର୍ସନାଲି ବହୁତ ଭଲ୍ ଲାଗ୍‌ସି ଏନ୍ତା ଭଜା ମାନେ। ଆଉ ଆମ ଘରେ ତ କଞ୍ଚା ତୁନ୍ ଶାଗ୍ ହିଁ ଜହ ଖାଏସନ୍। ଆଉ ଇଆଛିନି କିନି ଦେଖୁନ୍, ବର୍ଷା କେତେ ଇଟା କରୁଛେ। ଭୁରି ଏତ୍କି ଜୋର୍ ସେ ପଡ଼ଲା ଯେ ଆଉ ନାଇଁ କୁହନ। ସେଥିର୍ଲାଗି ମୁଇଁ କପଡ଼ା ଯାହା ଶୁଖେଇଥିଲି, ଇଟା ଧରିକି ପଲେଇ ଆଇଛେଁ। ଆମର୍ ଶାଢ଼ୀ ମାନେ ଶୁଖେଇଥିଲି, ହେଲେ ଏବେ ବି ଉଦା ଅଛେ। ଏତେ ପବନ ମାରୁଛେ, ଫିର୍ ବି ଉଦା ଅଛେ। ଏଟା ମାନକେ ଫିର୍ ଯାଇକି ରିଟର୍ନ ଶୁଖାବାର୍ ପଡ଼ବା, ନହେଲେ ନାଇଁ ହୁଏ। ଆଉ ଇଟା ଦେଖୁନ୍, ମୁଇଁ କପଡ଼ା ଫିର୍ ରିଟର୍ନ ଆନିକିରି ଶୁଖେଇଥିଲି। ଆଉ ଇଟା ମାର୍କେଟିଂ କଲାଟା ତୁନ୍ ଶାଗ୍ ନାଇଁ ରଖା ହେଇଥାଇ, ସେଥିର୍ଲାଗି ଫିର୍ ଇଟା ମୁଇଁ ରଖବାର୍ ଲାଗି ବସଲି ବେଲେ ମୁଇଁ ଭାବଲି ଦେଖେଇ ଦେସି। ଆଉ ଆମର୍ ଇଆଡ଼େ କିନି ତୁନ୍ ଶାଗ୍ ବହୁତ ରେଟ୍, ବହୁତ ମାନେ ବହୁତ ଲିମିଟ୍ ପାରେ। ଏତ୍କି ତୁନ୍ ଶାଗ୍ 840 ଟଙ୍କା ରହେ, ସେଟା ଫିର୍ ମସଲା ଛାଡ଼ିକିରି। ଆଉ ଏତ୍କି ତୁନ୍ ଶାଗ୍ 840 ଟଙ୍କା ବୋଲେ କାଣା ଖାଇବ, ଯେତ୍କି ରେଟ୍ ଯେ। ଆଉ ଇନ କିନି ମତେ ବହୁତ ଲେଟ୍ ହେଇଯାଇଥିଲା, ସେଥିର୍ଲାଗି ମୁଇଁ ନିନିକେ ବି ବଡ଼ଟାକେ ଧରି ଆନିଥିଲି ଜରିରେ ପ୍ୟାକ୍ କର ବୋଲିକିରି। ସେତ୍କି ତାକେ ଯଦି ଡାକବ କିନି, ସେ ସାନ୍ଟା ବି ପଲେଇ ଆଇଥିସି ମୁଇଁ କର୍ମି ବୋଲିକିରି, ବାକି କରେ ନାଇଁ, ଡବଲ୍ କାମ୍ କରେଇ ଦେସି। ବାକି ବଡ଼ଟାକେ ଡାକବ କାମ୍ କରବାର୍ ଲାଗି କିନି, ସାନ୍ଟା ପଲେଇ ଆଏସି। ଆଉ ଏକ୍ଲା ଏକ୍ଲା କରୁଥିବ ବୋଲେ ମୁଇଁ ଗାଲି ଦେସି ବୋଲେ ସେ ପଲାସି। ଆଉ ବଡ଼ଟାକେ ଡାକଲା ମାନେ ସେ କିଛି ନାଇଁ କରନ୍ ବୋଲିକି ଫିର୍ ପଲେଇ ଆଏସି। ଆଉ ଏଟା ଦେଖୁନ୍, ମଝି ବସି ଦେଇଛେ, ମଝି ବସି ଦେଇଛେ। ସେ କେନ୍ସି କାମ୍ ନାଇଁ କରବାର୍, ବାକି ମଝି ବସିକିରି ତାର୍ ନାଟକ୍ ଚଲେଇଛେ। ସେ ଏନ୍ତା କରିକି ମତେ ଜହ ପରିଶାନ୍ କରସି। ଆଉ ଏନ୍ତା କରିକି ଯଦି ତୁନ୍ ଶାଗ୍ ରଖିଦେବ କିନି, ଜହ ଦିନ୍ ଯାଏସି। ମୁଇଁ ରାତିରେ ଫ୍ରିଜ୍ ବନ୍ଦ କରିଦେସି। ଯଦି ଏନ୍ତା କରିକି ନାଇଁ ରଖବ କିନି, ପାଣି ସବୁ ପଡ଼ିକିରି ଖରାପ ହେଇଯାଏସି। ବାଇଗନ୍, ବାଇଗନ୍, ଏ ବାଇଗନ୍, ବାଇଗନ୍। କାଣା ଧରିକି ଟିକେ ଦେଖା। ବାଇଗନ୍। ଏଟା ପରେ ବାଇଗନ୍ ଏ ବିକୁଛ୍ ବାଇଗନ୍। ଆଉ ଆମର୍ ଦେଖୁନ୍, ଖାନା ପିନା ଛୁଆମାନକେ ଦେଇଦେଲି। ଆମେ ଦୁହି ଲୋକ ନୁହେଁ ଖାଉନ୍, ସିଏ ଆସବେ, ତାଙ୍କର୍ କାମରେ ଯାଇଛନ୍। 3 ବାଜିଗଲାନ। ତୁନ୍ ଶାଗ୍ ନାଇଁ ରଖିଥେଇ ଇହାଛିନି। ଫ୍ରିଜ୍ ସବୁ ଖାଲି କଲି। ବାଇଗନ୍, ବାଇଗନ୍। ଆଉ ରଖିଦେଲି ନ ଇହାଛିନି। ବାଇଗନ୍, ବାଇଗନ୍। ଟେନସନ୍ ନାନ। ଏ ବାଇଗନ୍, ଏ ବାଇଗନ୍। ଏଟା ଦେଖୁନ୍, ମୋ ଗାଈ ଖାଇବା, ମୋ ଷଣ୍ଢ ବାବା ଆଇଲେ ଖାଇବା। ସେ ଆସିକି ସକାଲେ ଜୁଗିଥିଲା, ବାକି ବର୍ଷା ଲାଗି ନା ଥିର୍ ସବୁ ଉଦା ହେଇକି ବେକାର ହେଇଯାଇଥିଲା। ବୋଲେ ଏଇଟା ତାକେ ଛିଡ଼େଇଛେଁ, ସେ ଆସିଲେ ତାକେ ଦେଇନେମି। ଆଉ ମୁଇଁ ଯାଉଛେ, ବାସନ ଟିକେ ଅଛେ, ସେମାନେ ଆସୁନ୍ ଆସୁନ୍, ବାସନ ଟିକେ ଅଛେ, ମୁଇଁ ମାଜି ନେମି, ନହେଲେ କାମଟା ଏନ୍ତା ହି ପଡ଼ିଥିବା, କାମ ଆଉ ନାଇଁ ହଏ। ଆଉ ଇଟାକେ ଆଲୁ ପିଆଜ ଭରବାର୍ ଲାଗି ଲଗେଇ ଦେଇଛେଁ। ଆଉ ଆମର୍ ଇଆଡ଼େ ତୁନ୍ ଶାଗ୍ ଏତ୍କି ରେଟ୍ ଯେ ଏତ୍କି ତୁନ୍ ଶାଗ୍ 800 ଟଙ୍କାର। ବାପରେ, ମାନେ ବିଶ୍ୱାସ ନାଇଁ କର, 800 ଟଙ୍କାର ତୁନ୍ ଶାଗ୍। ଆମର୍ ଟିକଲି କିନି ସେ ନେଇଗଲା। ଆଉ ଆମର୍ ଇନ ଯେନ୍ ପବନ ଆଉଛେ ରେ ବାପରେ, ଆଉ ନାଇଁ କହୁନ, ପବନଟା ବହୁତ ବଢ଼ିଆ ଆଉଛେ। ଆଉ ଆଜି କିନି ମୁଇଁ ଫାଉଣ୍ଡେସନ୍ ଟିକେ ଲଗେଇଥିଲି, ଦେଖୁନ୍ ମୋର୍ ମୁହଁର ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯାଉଛେ। ହାଲକା ଲଗେଇଥିଲି, ଜହ ନାଇଁ ଲଗେଇ, ବାକି ପୁରା ହ୍ୱାଇଟ୍ ଆଉଛେ। ଇଆଡ଼େ ତ ନାଇଁ, ଇଆଡ଼େ ଦେଖୁନ୍। ହାତେ ନେଇକି ଲଗେଇଥିଲି, ମସ୍ତ ଲାଗୁଛେ। ହ୍ୟାଲୋ ଗାଇସ୍, ଇହାଛିନି ଦେଖୁନ୍, ମୁଇଁ ଜଷ୍ଟ 15-20 ମିନିଟ୍ ହେଲା ଆସିକି ପହଞ୍ଚିଲି। ଆଉ ପହଞ୍ଚିଲି କି ମାନେ ନାଇଁ ଶୁଇ, ନିଦ୍ରେ ନାଇଁ ଶୁଇ, ଟିକେ ଖାଲି ଆରାମ କଲି। ଆଉ ଇହାଛିନି ଦେଖୁନ୍ ମଟନ୍ ନେଇକି ଆଇଛନ୍। ଆଉ ଏଇଟା ରାତିରେ ତ 7:30 ହେଇଗଲାନ, ବାକି ଆଇଥିଲି ମୁଇଁ 7 ବଜେ ଆଡ଼େ ପଲେଇ ଆଇଥିଲି। ବହୁତ ଟାୟାର୍ଡ଼ ଲାଗିଲା ଆଜି। ଭାବୁଥିଲି ଖାଇକିରି ଆରାମ କର୍ମି, ସବୁ ଜିନିଷଟା କର୍ମି, ଇଆଡ଼େ ସିଆଡ଼େ କାମ ଟିକେ କର୍ମି ବୋଲି କାମ ବି ଥିଲା, ବାକି ନାଇଁ କରି ହେଲା, ନାଇଁ କରି ହେଲା। ସବୁ ଜିନିଷଟା କାମ ପଡ଼ିଛେ। ଫାର୍ଷ୍ଟ ରାନ୍ଧି ଦେସି, ତାପରେ ଯାଇକିରି କାମଟା କର୍ମା। ନାଇଁ ରାନ୍ଧିଲେ ସେ ବିଲକୁଲ ହିଁ ନାଇଁ ହୁଏ, ରାନ୍ଧବାର୍ ଜରୁରୀ ଏ। ଆଉ ରାନ୍ଧି ସାରିଲା ପରେ ପାଣି ବି ଆସ୍ବା, ସେଇଟା ସବୁ କରି ସାର୍ମି, ତାପରେ ଯାଇକିରି ଶାନ୍ତିରେ କଥା ହେମି। ଆଉ ଇହାଛିନି ନିନି ଆସିଛେ କୁରକୁରେ ବନାବାର୍ ଲାଗି, ତାର୍ କୁରକୁରେ ଚଟପଟା କାଣା ବନାବାର୍ ଲାଗି ଆଇଛେ, ତାକେ ଯାଉଛେଁ ବନେଇଦେମି। ଆଉ ସିଆଡ଼େ ମୋର୍ ଭାତ୍ ବସି ଯାଇଛେ, ସିଆଡ଼େ ଭାତ୍ ସବଜି ସବୁ ଉଲେଇ ଦେମି। ଆଉ ଇହାଛିନି ତ ସାଧା ସକାଲର୍ ଭଜା ଟିକେ ଅଛେ ବୋଲେ ହେଇଯିବା, ଆଉ ମୁଇଁ ନାଇଁ ବନେନ। ଭଜା ଡାଲିଟା ମତେ ହେଇଯିବା, ଆଉ ମଟନ୍ ଖାଇ ପକାବି ମାନେ, ଆଉ ଏବେ ବାବା ବି ଖାଇବେ ବୋଲେ ଟେନସନ୍ ନାଇଁନ। ଖାଲି ଭାତ୍ ଟିକେ ଉଲାମି ଆଉ ମଟନ୍ ଟିକେ କର୍ମି। ଚାଲୁନ୍ ଫିର୍ କର୍ମା। ବସିଥିଲି, ପାଣି ଆଉଛେ, ସେଥିର୍ ଲାଗି ପୂଜା ବାସନ ମାନେ ସବୁ ମାଜବାର୍ ଲାଗି। ଏଟା କିନି 2 ଦିନର୍ ପୂଜା ବାସନ ଥିଲା, ନାଇଁ ମାଜିଥାଇ। ଇହାଛିନି ଜଷ୍ଟ ପୂଜା ବାସନ ମାଜିକି ଆସଲି, ପାଣି ଫାଣି ଭରଲି। ତାଙ୍କର୍ ଉପରଟା ନାଇଁ ଭରି ପାରଲା, ତଲର୍ ସବୁ ଭରିଦେଲି। ଆଉ ଇହାଛିନି ଖାନା ଗରମ ଚାଲିଛେ, ଗରମ କରୁଛେ, ମୁଇଁ ପଛାଡ଼ି କରିକି ଠିଆ ହେଇଯାଇଛେ। ବାସନ ପୁରା ଗଦେ। ଆଉ ଆଇଁଷ ଫାଇଁଷ କରବ ବୋଲେ ତ ଏନ୍ତା ହି ହେସି। ଆଉ ମୋରଟା ଟିକେ ଜହ ବାହାରିସି, କିଏ ଜାନେ କାଁ କରି, ବହୁତ ବେଶୀ ବାହାରସି। ଆମ କପଡ଼ା ଲତା ରଖିଦେଇଛେଁ, ନାଇଁ ତୁନାବାର୍ ତାଲି। ବାସନ ବି ଏନ୍ତା ବି ପଡ଼ିଛେ। କର୍ମା ଚାଲୁ, ପହିଲା ଖାଇଦେମା। ଆଉ ଇହାଛିନି ଦେଖୁନ୍, ଏତେ ସାରା ବାସନ ଲଗାବାର ଅଛେ। ଆଉ ଇଆଡ଼େ ଏତ୍କି କପଡ଼ା ଭିତରେ ବି ଅଛେ, କପଡ଼ା ଲଗାବାଟା ଇନ ହିଁ ନାଇଁ, ଭିତରେ ବି ଅଛେ। ଆଉ ଆଜି ଆଇଁଷ ବାସନ ବୋଇଲେ ବାହାରେ ମଜା ହେବା। ଆଉ ଦେଖୁନ୍ ଖାଲି କେତେ ବାସନ ଅଛେ। ଆଉ ଇଟା ନାଇଁ ଖାଇ ସାରବା ଆଘରୁ ଖାନା ବନାଲା ବେଲରଟା ଇଟା। ଖାନା ବନେଇ ସାରଲା ପରେ ଇଟା ବାହାରିଛେ। ଏବେ ଖାଇ ସାରଲା ପରେ କେଜାନି କେତେ ବାହାରିବା ଯେ। ଆଉ ବାସନ ଲଗାବାର୍ ଲାଗି କିନି ମୁଇଁ ସବୁ କିଛି କରିଦେମି, ବାସନ ଲଗା ବଲବାଟା ମତେ ମହା ଅଳସୁଆ। ବୋଲେ ମୁଇଁ ନିନିକେ କିନି ଲାଞ୍ଚ ଦେଇକିରି କିଛି ନା କିଛି କହିକିରି ବଡ଼ଟାକେ ଲଗେଇ କହିଦେସି। ତାକେ ଫୁସଲେଇ ଦେବ ବୋଲେ ସେ କରିଦେସି। ଆଉ ଆମର୍ ଇନ ବହୁତ ଆବାଜ ଆଉଛେ। ଆମର୍ ଦୁହିଟା ବାପା ଆଉ ନିନି ପୁରା ରଡୁଛନ୍, ତାଙ୍କର୍ ଖେଲ ଚାଲିଛେ। ଆମର୍ ଇନ ଖାନା ଗରମ ହଉଛେ।